ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ କୋଶଲ। କେନ୍ତା ଅଛନ୍ ଆପଣମାନେ ସାଙ୍ଗମାନେ? ଆଶା ଯେ ଆପଣମାନେ ସମସ୍ତେ ମା ସମଲେଇର ଦୟାରୁ ବହୁତ ଭଲରେ ଥିବେ। ତ ସାଙ୍ଗମାନେ, ଆମେ ବି ସମସ୍ତେ ବହୁତ ଭଲରେ ଅଛୁଁ। ଆଉ ଆପଣମାନଙ୍କୁ ସମସ୍ତଙ୍କୁ ହ୍ୟାପି ଇଣ୍ଡିପେଣ୍ଡେନ୍ସ ଡେ। ଆଉ ଆଜି ହଉଛି ଆମର୍ ଶ୍ରାବଣ ମାସର ସୁଦଶା ବ୍ରତ ଯେନ୍ଟା ପଡ଼ିଛି, ଆଉ ଦିନ ବି ଏକାଦଶୀ ପଡ଼ୁଛି। ତ ଆମେ ଏଇଟା ବ୍ରତ ପୂଜା କରୁଛୁଁ। ଦେଖୁନ୍, ଦଶମୀ ଏକାଦଶୀ ଗୁଟେ ଦିନରେ ଅଛି, ଛିଡ଼ ଭାଙ୍ଗର ଅଛି, ବାକି ଆମେ ଏଇଟା ପୂଜା ପାଠ ଚାଲିଛି, ଆରମ୍ଭ ହେଇଗଲା। ତ ଦେଖୁନ୍, ଏଇଟା ବାଟେ ପହେଲା କଲସ ବସେଇଦେଲୁ, ଆଉ ଦୀପ ଧୂପକାଠି ଦେଇକରି ଆମେ ମା ଲକ୍ଷ୍ମୀଙ୍କୁ ବରି କରି ନେଇଗଲୁ। ତାର୍ ପରେ ଆମେ ମହାପ୍ରଭୁ ଘରେ ପୂଜା ପାଠ କରମୁ। ତ ମୁଇଁ ଆପଣମାନଙ୍କୁ ଆଗନୁ ବି ବହୁତ ଥର ଦେଖେଇଛେ, ଇ ହିସାବେ ଆମେ ପୂଜା ପାଠ କରସୁଁ। ତ ଦେଖୁନ୍, ଏଇଟା କଲସରେ ପୂଜା ସରିଗଲା, ତାର୍ ପରେ ଆମେ ମହାପ୍ରଭୁ ଘରେ ପୂଜା ପାଠ କରମା। ତ ଆସୁନ୍, ପୁରା ଭିଡ଼ିଓ ଦେଖମା। ତ ଦେଖୁନ୍ ଫ୍ରେଣ୍ଡସ୍, ଯେନ୍ଟା କି ଆମର୍ ପୂଜା ପାଠ ଚାଲିଛି, ଆଉ ଆମେ କିନି ବାଲ୍ ଭୋଗ ଲଗେଇ କରି ମା ଲକ୍ଷ୍ମୀନ ଖିରି ପିଠା ବି ଭୋଗ ଲଗେଇ ସାରିଲୁନ। ଆଉ ଇଟା ନାଇକେ ଆମେ ମଡ଼ାରେ ଯେନ୍ ବ୍ରତଟା ବନ୍ଧା ଯାଏସି, ତ ଦେଖୁନ୍, ଇଟା ମା ଇଟା ଦୀପ ଜାଲି କରି କିନି ସୁଦଶା ବ୍ରତ ବହିକି ପୂଜା କରି କରି ମଡ଼ା ଆରୁ ଇନ ସବୁ ଆମର୍ ବ୍ରତ ଆଉ ଦୁବ୍ ଅଛି। ଆଉ ଇନୁ ଆମେ କିନି ଦୀପ ବସେଇ କରି ପୂଜା କରି କରି ପ୍ରସାଦ କରିଦେବେ ମଡ଼ାକେ। ଇଟା ଦେଖୁନ୍, ପ୍ରସାଦ ଛଡ଼ଉଛନ୍। ଆଉ ତାର୍ ପରେ ଇନ ସୁଦଶା ବ୍ରତର ବହିକେ ଗାଏବେ। ଆଉ ଆମେ ମାନେ କିନି ତିନି ଜଣ ଧରିଥିସୁଁ ସେ ଦୁବ୍ ଆଉ ବ୍ରତ ମା ଇନ ଦେବେ ଦେଖୁନ୍। ତ ଆମକୁ ମାନଙ୍କୁ ଦେଇ ଦେସନ୍। ତ ଏଇଟା ଧରିକରି ଆମେ ସୁଦଶା ବ୍ରତର ଗୀତ ଶୁନସୁଁ ଆଉ ତାର୍ ପରେ ଆମେ ବାନ୍ଧସୁଁ। ତ କେନ୍ତା କାଣା କରୁଛୁଁ ଦେଖୁନ୍। କରି ହେଲେ ଲକ୍ଷ୍ମୀ ନାରାୟଣୀ, ପିତୃଙ୍କ ଘରଣୀ ମାଗୋ ଟେକ ମଲେଣି। କେତୁ ଅନନ୍ତରେ ଦିନେ ଏମନ୍ତ ସମୟ, ନାରଦ ମହର୍ଷି ଇନ୍ଦ୍ର ଭୁବନ ବିଡ଼େଲେ। ପ୍ରଥମ ଗଣ୍ଠିର ନାମ ଲକ୍ଷ୍ମୀ ନାରାୟଣୀ, ଦ୍ୱିତୀୟ ଗଣ୍ଠିର ନାମ ହେଲେ କମଲିନୀ, ତୃତୀୟ ଗଣ୍ଠିର ନାମ ଶ୍ରୀହରି ହରପ୍ରିୟା, ଚତୁର୍ଥ ଗଣ୍ଠିର ନାମ ବଟେ ପଦ୍ମରଜା, ପଞ୍ଚମ ଗଣ୍ଠିର ନାମ ବଟେ କମଲା, ଷଷ୍ଠମ ଗଣ୍ଠିର ନାମ ହୋଇଲା ଚଞ୍ଚଳା, ସପ୍ତମ ଗଣ୍ଠିର ନାମ ବଟେ ବିଘ୍ନସେନୀ, ଅଷ୍ଟମ ଗଣ୍ଠିର ନାମ ସିନ୍ଦୁର ଦୁଲଣୀ, ନବମ ଗଣ୍ଠିର ନାମ ଦୁର୍ଗତି ନାଶିନୀ, ଦଶମ ଗଣ୍ଠିର ନାମ ବିଷ୍ଣୁ ପାଟରାଣୀ। ଧରି ଏକ ବ୍ରତ ଗଣ୍ଠି ଦେଲେ ଲକ୍ଷ୍ମୀ ନାରାୟଣ ବୋଲି ମନେ ସୁମରିଲେ। ସୂର୍ଯ୍ୟଙ୍କୁ ଅର୍ଘ ଦେଇଣ ବନ୍ଦାପନା କରି ପାଣି ଚଢ଼ାଇଲେ। ନଦୀରୁ ପାଣି ଆଣି ଗଲେ ବ୍ରତ କରେ ଏକ ସାଇ କୋଲେ ରଖିଲେ। ବ୍ରତ ହସ୍ତରେ ଖସାଇ ଘରରେ ରଖିଲେ। रोड कवर है। हाँ। अरे हाथ धो। ପଲେଇ ଯାନ। ଯିବ ଗାଁ ଭିତରକେ। ଯିବ କେଁ? ଚାଲ। ପଲେଇ ଯାଉଛନ୍। ଆମେ ମାନେ ଯାଉଛୁ ମା। ଯାଉଛେ ତାର୍ ମ୍ୟାଡ଼ାମ୍ କେଁ, ମୁଇଁ ଯାଉଛେ। ଏ ଉପରେ ଚଢ଼ି। ପତାକା, ପତାକା ଉଡ଼ଉଛନ୍। गण अधिनायक जय हे भारत भाग्य विधाता। पंजाब सिंधु गुजरात मराठा द्राविड़ उत्कल बंगा। विंध्य हिमाचल यमुना गंगा उच्छल जलधि तरंगा। तव शुभ नामे जागे, तव शुभ आशीष मागे, गाए तव जय गाथा। जन गण मंगलदायक जय हे भारत भाग्य विधाता। जय हे, जय हे, जय हे, जय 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 हे। भारत माता की जय। राष्ट्रीय झंडा की जय। राष्ट्रीय झंडा की जय। महात्मा गांधी की जय। महात्मा गांधी की जय। सुभाष चंद्र बोस की जय। सुभाष चंद्र ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ କୋଶଲ। କେନ୍ତା ଅଛନ୍ ଆପଣମାନେ? ଆଶା ଯେ ଆପଣମାନେ ସମସ୍ତେ ବହୁତ ଭଲରେ ଥିବେ ମା ସମଲେଇର ଦୟାରୁ। ଆଉ ସାଙ୍ଗମାନେ, ଆମେ ବି ସମସ୍ତେ ବହୁତ ଭଲସେ ଅଛୁଁ। ଆଉ ଆଜି ହଉଛେ ଅଗଷ୍ଟ 15 ତାରିଖ, ଯେନ୍ଟା କି ଆମର୍ ବହୁତ ଖୁସିର ଦିନଟେ। ତ ଆପଣମାନଙ୍କୁ ସମସ୍ତଙ୍କୁ ହ୍ୟାପି ଇଣ୍ଡିପେଣ୍ଡେନ୍ସ ଡେ। ଆଉ ସାଙ୍ଗମାନେ, ଆଜି ହଉଛେ ଗୁରୁବାର ଆଉ ଶ୍ରାବଣ ମାସର ସୁଦଶା ବ୍ରତ ପଡ଼ିଛେ। ତ ଆପଣମାନଙ୍କୁ ସୁଦଶା ବ୍ରତର ବି ବହୁତ ସାରା ଶୁଭକାମନା ଆଉ ଶୁଭେଚ୍ଛା। ଆଉ ଦେଖୁନ୍, ମୁଇଁ ଇଟା ବ୍ରତ ପୂଜା ପାଠ କରି କରି ବ୍ରତ ବାନ୍ଧି ସାରିଲିନ। ଆଉ ଆମେ ବ୍ରତଟା ମାନେ ଖିରି ପିଠା କରି କରି, ଯେନ୍ଟା କି ପିଠାରେ ଖାଲି କରସୁଁ, ମଡ଼ାରେ ବ୍ରତ ବାନ୍ଧସୁଁ, ବାକି ଅନ୍ନ ନାଇଁ ଲଗଉଁ ଆମେ। ବ୍ରତ ଯେତେବେଲେ ଚଘାସୁଁ ନେକେ ଅନ୍ନରେ ନାଇଁ ହୁଏ, ବ୍ରତଟା ନାଇଁ ଆମର ହୁଏ। ତ ଆମେ ଏନ୍ତା କରି ପୂଜା ପାଠ କରସୁଁ। ବାକି ଆପଣମାନେ କେନ୍ତା କରି କରି କରସନ୍ ଯେ ସେଟା ବି କମେଣ୍ଟ କରି କରି ବତାବେ। ଆଉ ଆମର୍ କିନି ପୂଜା ପାଠଟା ହେନ୍ତା ସରି ଯାଇଥିଲାନ 8:30 ବଜେକେ। ଆଉ 8:30 ନାଇଁ, 8 ବଜେକେ ସରି ଯାଇଥିଲା। ମୁଇଁ 4:30ରୁ ଉଠଲି ଆଉ ଗାଧି ପାଧି କରି ରନ୍ଧା ବଢ଼ା ସବୁ କରତେ କରତେ ମତେ 7:30କେ ସବୁ ମୁଇଁ ରେଡ଼ି କରିଦେଇଥିଲି। ତ ସବୁ ରେଡ଼ି କରି କରି ପୂଜା ପାଠ ପ୍ରସାଦ ଆମେ ଛଡ଼େଇ ଦେଲୁ, ବ୍ରତ ବି ବାନ୍ଧିଦେଲି। ଆଉ ସବୁ ସାରିକରି ଘରର୍ ପୂଜା ପାଠ ମୁଇଁ ଫେର୍ ପଞ୍ଚାୟତ ଅଫିସ୍ ଗଲି। ତ ସେନ ବି ଆମର୍ ପତାକା ଉତ୍ତୋଳନ କଲୁ ଆଉ ବହୁତ ବଢ଼ିଆ ଲାଗଲା, ବହୁତ ଭଲ୍ ଲାଗଲା। ଆଉ ଯେନ୍ଟା କି 3 ଦିନ ଧରିକରି ଆମେ ଏଇଟା ଆମର୍ ହର୍ ଘର୍ ତ୍ରିରଙ୍ଗାରେ ଭାଗ ନେଇକରି ଆମକୁ କାମ କରବାର୍ ଥିଲା କହ ତ। ମାନେ ବ୍ଲକରେ ବୁଲଲୁ, ବ୍ଲକରେ ସରଲା ପଞ୍ଚାୟତରେ କଲୁ, ପଞ୍ଚାୟତରେ ସରଲା ଆଜି ପତାକା ଉତ୍ତୋଳନ କଲୁ। ଆଉ ଆଜି ତ ସମସ୍ତଙ୍କର ଘରେ ତ୍ରିରଙ୍ଗା ଲାଗିଛି, ସମସ୍ତଙ୍କର ଘରେ, ମାନେ ସମସ୍ତଙ୍କର ଘରେ ତ୍ରିରଙ୍ଗା ପତାକା ଉଡୁଛି। ଆଉ ଆମର୍ ମା ମାଟି ଦେଶର୍ ଲାଗି, ଭାରତ ମାତାର୍ ଲାଗି ସମସ୍ତେ ଆଜି ଇଣ୍ଡିପେଣ୍ଡେନ୍ସ ଡେ ବହୁତ ଖୁସିରେ ମନାସନ୍। ତ ସେଟା ଆମେ ବି ମନାଲୁ ଆଉ ବହୁତ ଭଲ୍ ଲାଗଲା। ହେଲା ବେଲେ 10 ଉପରେ ହେଇଥିଲା ନ, 10:30 ଆଡ଼କେ ହେଇଥିଲା ନ। ଆଇଲି ମୁଇଁ ଏଇଟା ଖାଇ ବସଲି। ଆଉ ସେଉ ବୁନ୍ଦି, ସେଉ ବୁନ୍ଦିଟା ଆମର୍ ଯେନ୍ଟା କି ଛୋଟ୍ ଦିନୁ, ମାନେ ସ୍କୁଲ ଗଲା ବେଲୁନ ବି ପତାକା ଉତ୍ତୋଳନରେ ଯେନ୍ ଦିନ ବି ଜାନୁଆରୀ 26 ଥିସି ନା ଅଗଷ୍ଟ 15 ଥିସି, ସେଟା ରହିଯାଇସି, ଏନାକେ ସେଉ ବୁନ୍ଦିରେ କରାଯାଏସି। ତ ସେଟା ବି ସେଉ ବୁନ୍ଦି ଖାଇଲୁ, ପୁରୁଣା ୟାଦ୍ ବି ମନେ ପଡ଼ିଗଲା। ଆଉ ଯେନ୍ଟା କି ମୋର୍ ଗଲା ବର୍ଷର ମେମୋରାଇଜ୍, ମାନେ କି ଗଲା ବର୍ଷର ଗୁଟେ ବରଷ ପରେ ମୁଇଁ RCTର ଷ୍ଟୁଡେଣ୍ଟ ଥିଲି, ସେ ଜାଗାରେ ବି ଇଥର ବି ମୋର୍ ସବୁ DP ଷ୍ଟାଟସ୍ରେ ସବୁରେ ମୁଇଁ ଦେଇଛେଁ ସେ ଫଟୋ। ଆଉ ଇନ ବି ଦେଇଦେମି ମୁଇଁ ଫଟୋ, ଆପଣମାନେ ଦେଖିଦେବେ। ବହୁତ ବହୁତ ବଢ଼ିଆ ହେଇଥିଲା। ଆଉ ଆରସିଟି ଅଫିସରୁ ଆପଣମାନେ ଦେଖିଥିବେ ମୋର୍ ସବୁ ଭିଡ଼ିଓ, ଆମେ କେନ୍ତା କରି ସେନ ମନେଇଥିଲୁ। ତ ଏଇ ଟାଇମ୍ରେ ଏକା ଆମେ ସେନ ଥିଲି, ବହୁତ ଭଲ୍ ଲାଗଲା। ଆଉ ଏଇଟା ବର୍ଷେ ହେଇଗଲା। ତ ପୂଜା ପାଠ ଆମେ ସବୁ କିଛି ଭଲସେ କଲୁ। ବାକି ଲୋକ୍ କହୁଛନ୍ କି ଶ୍ରାବଣରେ ବ୍ରତ ନାଇଁ ବାନ୍ଧନ୍ ବୋଲିକରି। ତ ଆମେ ମାନେ ଯେହେତୁ ବ୍ରତ ବାନ୍ଧିଛୁ, ଶ୍ରାବଣ ମାସେ ପଡ଼ୁ ବା କାର୍ତ୍ତିକ ମାସେ ପଡ଼ୁ ବା ଯେନ୍ସି ବି କେନ୍ସି ମାସେ ପଡ଼ୁ, ଆମେ ବ୍ରତ ବାନ୍ଧବାର୍ ଅଛେ ଆମକୁ। ଆର୍ ଲୋକ୍ ଏନ୍ତା ବି ଅଛନ୍ ଯେ ପୂଜା ପାଠକେ ଲୋକ୍ ହଦିର୍ସନ୍, ସତ୍ କଥା ଏଟା। ମାନେ କଦ୍ରିସନ୍ ସେମାନେ, ନାଇଁ ଏତେ ଘର୍ ଦୁଆର୍ ସଫା ରଫା କର୍ମୁ, ପୂଜା ପାଠ କର୍ମୁ, ନାଇଁ ପାରୁଁ ଆମେ, ଏନ୍ତା ବେଲେ ନାଇଁ କରନ୍। ତ ଲୋକର୍ ଯାହାର ଯେନ୍ତା ଭାବନା ଏ, ଆମକୁ କିଛି କହେବାର୍ ନାଇନ। ଯାର୍ ମନ୍କେ ଲାଗଲା, ଯାର୍ ମହାପୁରୁ ଯେନ୍ତା, ସେ ସେନ୍ତା ପୂଜା କରବା। ତ ଆମେ ତ ଗୁରୁବାର୍କେ ଗୁରୁବାର୍ ହେନ୍ତା ବି ଲକ୍ଷ୍ମୀ ବସାସୁଁ, ଆମେ ବ୍ରତ ବି କରିଛୁଁ। ଆଉ ଇହାଦେ ନେଇକେ ଯାହାକେ ବି ପଚରାବି ନେଇକେ, ବାକି ମାନେ ବି, ଗାଁରେ ହଉ, ଅଲଗା କେନ୍ସି ଗାଁରେ ବି ହଉ, ବହୁତ ଜଣ ଏନ୍ତା ଅଛନ୍ କି 60% ଲୋକ୍ ତାର୍ ମାନେ ବ୍ରତ ନାଇଁ କରି, ଆଉ ମାନେ କମ୍ ଲୋକ୍ କରିଛନ୍ କହ ତ ହେନ୍ତା ପୁରା। ଆଉ ଭଲ୍ ଲାଗ୍ସି, ପୂଜା ପାଠ କଲେ ନେଇକେ ବହୁତ ଭଲ୍ ଲାଗ୍ସି। ଆପଣମାନଙ୍କୁ କେନ୍ତା ଲାଗ୍ସି କମେଣ୍ଟ କରବେ। ମତେ ତ ବହୁତ ଭଲ୍ ଲାଗ୍ସି। ଘରେ ପୂଜା ପାଠ ବହୁତ କିଛିଟା ଶାନ୍ତି ଜିନିଷ୍ ଏ। ଆଉ ଲକ୍ଷ୍ମୀ ପୂଜା କାହାକେ ମିଲିଛେ, ମାନେ ଯେବେ ବି ପଡ଼ବା ଯେ ଲୋକ୍ ନାଇଁ କର, ଆଉ ବହୁତ ଖୁସି ଆମେ ପୂଜା ପାଠ କରବାର୍ ଲାଗି, ଏନ୍ତା କିଛି ନାଇଁ। ଆଉ ଇହାଦେ ସକାଲୁ ନି ଆମର୍ ଇନୁ ପୁରା ଖରା ଖରା କରୁଥିଲା, ଛଡ଼ଛଡ଼ିଆ ପାଗ। ଫିର୍ ବାଦଲ ବାଦଲ କରିଛେ, ବହୁତ ବଢ଼ିଆ ପାଗ କରିଛେ। ହଁ, ଯିମି, ଯିମି। ଆଉ ଏ ମା ଡାକୁଛନ୍, ଏଟା ଦାଦାକେ ଭାତ୍ ଦେବାର୍ ଅଛେ। ମୋର୍ ଅଜା ଶ୍ୱଶୁର ମାନେ କି ଏଜ୍ ହେଲାନ 15 ତାରିଖ, ତ ଆଝି ନୁ ଆଏ, ତ ମୁଇଁ ତାଙ୍କୁ ଏଜ୍ ଖାଇବାର୍କେ ଦେଇଦେଲେ, ମୋର୍ ଭାଗ୍ ସରିଗଲା। ତାରପରେ ନାନୀର୍ ଭାଗ୍ ଆସି ପଡ଼ବେ କାଲିଠୁ। ଆଉ ଇହାଦେ ତ ରାକ୍ଷୀ ବି ଭଲସେ ସବୁ ଦୁକାନ ମାନକୁ ରାକ୍ଷୀ ବି ରଖୁଛନ୍, ବିକୁଛନ୍। ମୁଇଁ ବି ରଖିଛେଁ, ରାକ୍ଷୀ ବିକୁଛେଁ। ତ ଲୋକ୍ ରାକ୍ଷୀ ବି ନେଇ ବସଲେନ। ଆଉ ରାକ୍ଷୀ ପୁନି ହେଲେ କେତେ ଦିନଟା ଅଛେ, ତ ଇହାଦେ ରାକ୍ଷୀର ମାର୍କେଟ। ବାକି ମୁଇଁ ଇଥର ନେଇକେ କେନ୍ତା କେନ୍ତା ହେବା ରାକ୍ଷୀ ପୁନି ଦିନ ଫିର୍ ପ୍ରୋଗ୍ରାମ ମାନେ କାଣା ଅଛେ ଏନ୍ତା ବୋଲି କହୁଥିଲେ, ବାକି ନୁହେଁ କନଫର୍ମ ହେବାର୍ ତେ। ଫିର୍ କେନ୍କେ ଯିମୁ କାଣା ସେଟା ବି ମୁଇଁ ଦେମି, ରାକ୍ଷୀ ପୁନିର ବି ଭଲ୍ ଭିଡ଼ିଓ ଯିବା ଆପଣମାନଙ୍କର ପାଖକେ। ଆଉ ଆଶା ଯେ ଆପଣମାନଙ୍କୁ ଭିଡ଼ିଓ ଭଲ୍ ଲାଗୁଥିବା, ଭଲ୍ ଲାଗ୍ସି କି ନାଇଁ ଯେ ବି ଜରୁର କମେଣ୍ଟ କରିକି ବତାବି। ଆଉ ମୁଇଁ କିନି ମାନେ ଆଜି କିନି ପୂଜା ପାଠରେ କାଣା କାଣା ରାନ୍ଧିଛେଁ ସେଟା ବି ଆପଣମାନଙ୍କୁ ବତଉଛେଁ, ଦେଖାମି ବି ଆପଣମାନଙ୍କୁ। ଭାତ୍ କରିଛେଁ, ଅରୁଆ ଭାତ୍ ଆଉ ଖିରି, ପିଠା ଆଉ ମଡ଼ା, ତାରପରେ ଡାଲି, ଆମ୍ବିଲ୍ ମାନେ ଲେଥା ତୁନ୍ ଆଉ କୁବି ତରକାରୀ, ଏନ୍ତା କରି କରି ମୁଇଁ ରାନ୍ଧି କରି ଭୋଗ ଛଡ଼େଇ କରି ଗଲି। ଆଉ ଭଜା ଭୁଜି କାଣା କର୍ମି ବୋଲୁଥିଲି, ବାକି କିଛି ଏନ୍ତା ଜିନିଷ୍ ନାଇଁ ଥି ଭଜା କରବାର୍ ଲାଗି। ତ ଟାଇମ୍ ବି ମୋର୍ ପାଖେ ନାଇଁ ଥି, ଭାତ୍, ଡାଲି, ତରକାରୀ ଆଉ ଖିରି କରି କରି ମୁଇଁ ପ୍ରସାଦଟା ଛଡ଼େଇ ଦେସି ଆର୍ ଯାଏସି ବୋଇଲେ। ଆଉ ଇହାଦେ ବାକି ଯାଏସି ଦାଦା ଲାଗି ଭାତ୍ ବଢ଼ାମି, ମୁଇଁ ଆପଣମାନଙ୍କୁ ବି ଦେଖଉଛେଁ କାଣା କାଣା କେନ୍ତା କେନ୍ତା ରାନ୍ଧିଛେଁ। ତ ଆସୁନ୍ ଯିମା ରନ୍ଧା ଘର୍ ଆଉ ଦେଖମା। ଆଉ କେନ୍ତା ଲାଗଲା ବ୍ଲଗ୍ ବି ଜରୁର କମେଣ୍ଟ କରିକି ବତାବେ ସାଙ୍ଗମାନେ। ଆଉ ଆଶା ଯେ ଆପଣମାନଙ୍କୁ ବି ଭଲ୍ ଲାଗିଥିବା ବୋଲି ମୋର୍ ଆଶା ଏ। ଆଉ ମୁଇଁ ଏଇଟା ଆସିକରି ଦୁକାନେ ବସି ଦେଇଥିଲି ଟିକେ। ଫ୍ୟାନ୍ ଜଳୁଛି, ବନ୍ଦ କରିଦେସି। ଆଉ ଆମର୍ ଘରକେ କିନି ଖାଲି ବିଲେଇ ମାନେ ତିନ୍ ଚାର୍ ପଟ୍ ଅଛନ୍ ଯେ ସବୁବେଲେ ସେ ବିଲେଇ ମାନେ କବାଟ୍ ଲକ୍ ନାଇଁ କରବେ ବେଲେ କିନି ସେମାନେ ସବୁ ନିକେ ଯାଉଛନ୍ ଆଉ ସବୁଟା ଅଏଁଠା କରି କରି କେଚକେଚା କରି ନଉଛନ୍। ହେଥିର୍ଲାଗି କବାଟ୍ ବି ସବୁବେଲେ ଲକ୍ କରବାର୍ ପଡୁଛେ। ତ ଦେଖୁନ୍, ଇଟା ଦାଦାକେ ଆମେ କଂସା ଥାଲିନ ଭାତ୍ ଦେସୁଁ। ବାକି ଦାଦାକେ ବି ଆମେ ଇହାଦେ ବି ଦେସୁଁ କଂସା ଥାଲିରେ। ଆଉ ଆଗୁ ତ ବେଶୀ କରି କଂସା ଥାଲି, ଖୁରି ସବୁ ବ୍ୟବହାର କରୁଥିଲେ। ଆଉ ମୁଇଁ ଦେଖୁନ୍, ଇଟା ଚଟୁ ବି ମୁଇଁ କିନି ପିତଲ ଚଟୁ ସବୁବେଲେ ବାଉରିସି, ଇଟା ସବୁଦିନର ମୋର୍ ଚଟୁ ଏ। ତ ଦେଖୁନ୍, ଇଟା ଦାଦାର୍ ଲାଗି ଅରୁଆ ଭାତ୍ ବଢ଼ଉଛେଁ ଇଟା ମୁଇଁ। ବାକି ସେ କିନି ଅରୁଆ ଭାତ୍ ଖାଇବାର୍ ଲାଗି ଟିକେ ହେତ୍କି ମନ୍ ନା କରନ୍ ସୁଗରର ଲାଗି। ବାକି ଆଜି କିଏ ଉଷୁନା ଛିବା, ମାନେ ବ୍ରତ ଦିନ, ଲକ୍ଷ୍ମୀ ପୂଜା ଦିନ ହେଲେ କିଏ ଉଷୁନା ଛିବା ବୋଲିକରି ଆମେ ଦିନେ ଆଡ଼ଜଷ୍ଟ କରି କରି ଖାଇଦେବେ ବୋଲିକରି ଏଇଟା ଦଉଛେଁ। ଦେଖୁନ୍, ଅରୁଆ ଭାତ୍। ସେ ହେତ୍କି ନା ବୁଝନ୍, ଏତ୍କି ଭାତ୍ ଦେଲେ ବି ଫିକା ଲାଗ୍ବା ତାହାକୁ, ନା ଖାନ୍ ପଛେ ସେ। ଆଉ ସୁଜି ପିଠା ମଡ଼ା ବି କରବାର୍ ଥିଲା, ବାକି ସୁଜି ପିଠା ମଡ଼ା ତ ଆମେ ଘରର୍ ଖାଇବାର୍ ଲାଗି କରିଥିତୁ, ପ୍ରସାଦ ଛଣାବାର୍ ନା ଥାଇ। ଆମେ ଚୁନାର ପିଠା ମଡ଼ା କରିଛୁଁ ଭୋଗ ଲଗାବାର୍ ଲାଗି। ତ ଦେଖୁନ୍, ଇଟା ଡାଲି ମୁଇଁ ରାହାଡ଼ି ଦାଏଲ୍ ଇଟା କରିଛେଁ। ତାପରେ ଦେଖୁନ୍ ଆମ୍ଭିଲ୍ ଇଟା ଲେଥା ତୁନ୍, ଲେଥା ତୁନ୍ ବି କେନ୍ତା ହେଇଛେ କମେଣ୍ଟ କରିକି କହେବେ। ଦେଖଲେ ତ ବହୁତ ଭଲ୍ ଲାଗ୍ବା ବି ଲାଗୁଛେ। ଆମେ କଞ୍ଜା ତେତେଲ୍ ଦେଇକରି ରାନ୍ଧିଛେଁ, ମାନେ ଫ୍ରେଶ୍ ତେତେଲ୍। ଆଉ ଦେଖୁନ୍, ଏଇଟା ଖିରି କରିଛେଁ। ବାକି ମୁଇଁ ଇନ କିନି କଞ୍ଚା ଗୁରସ୍ ନାଇଁ ଲଗେଇ କହ ତ। କଞ୍ଚା ଗୁରସ୍ ନାଇଁ ମିଲଲା ବେଲେ ଯାହାକେ କହିଥିଲୁ ସେ ନାଇଁ ଆନିଦେଲା ବେଲେ ମୁଇଁ ସାଦା ଖିରି ବନେଇ ଦେଇଥିଲି ଏଇଟା। ଆଉ ଦେଖୁନ୍ ଆମର୍ ପିଠା ମଡ଼ା। ଏଇଟା ପୂଜା ପାଠ କଲାଟା, ଏଇଟା ବ୍ରତ ବାନ୍ଧଲା ମଡ଼ା ଏ। ତାରପରେ ମୁଇଁ ଆପଣମାନଙ୍କୁ ତରକାରୀ ବି ଦେଖଉଛେଁ। ତ ଦେଖୁନ୍, ମୁଇଁ ଏଇଟା କୋବି, ଆଲୁ, ଗାଜର, ବାଇଗଣ ଏନ୍ତା ଦେଇକରି ତରକାରୀ ବନେଇଥିଲି। ତରକାରୀ ବି ବହୁତ ଭଲ୍ ହେଇଛେ। ଇ ଭିଡିଓକେ ଇନୁ ଏଣ୍ଡ କର୍ମା, ଦେଖା ହେମା ଫିର୍ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ରେ। କାଁ କରି ବେଲେ ଇ ବ୍ଲଗ୍ଟା ବହୁତ ଲମ୍ବା ହେଇଯିବା। ତ ମୁଇଁ ଇନ ବ୍ଲଗ୍ଟା ଏଣ୍ଡ କରୁଛେଁ। ଆପଣମାନଙ୍କର ସାଙ୍ଗେ ଫିର୍ ଗୁଟେ ନୂଆ ଫ୍ରେଶ୍ ବ୍ଲଗ୍ରେ ଦେଖା ହେମି। ଜୟ ମା ସମଲେଇ, ଜୟ କୋଶଲ।